Hello friend, good morning. ବଡ଼ ମନକୁ ମୋର ନମସ୍କାର, ସାନ ମନକୁ ସ୍ନେହ। ଆଜି ଗୁରୁବାର, ବାବାଙ୍କୁ ବି ପ୍ରଣାମ। ପୂଜାପୂଜି ସରଲାନ, ପୂଜାପୂଜି ସରିକି ଏଇଟା ମୁଇଁ ବସିଛେଁ। ବହୁତ ଗରମ ଲାଗୁଛେ, ଆମର ଫ୍ୟାନ୍ ବି ସ୍ଲୋ ଚାଲିଛେ। ଏବେ ମୁଇଁ ରନ୍ଧା ଘରେ ଥିଲି, ରନ୍ଧା ଘରୁ ଏଇଟା ଆସୁଛେଁ। ଆଜି ରନ୍ଧା ବଢ଼ା ଚାଲିଥିଲା। ଆମର ସାନଟା ଦେହ ଟିକେ ଭଲ୍ ନାଇଁନ, ଆଜି ସେ ନାଇଁ କଲା, ତାର୍ କାଁ ଜର୍ ଜର୍ ଲାଗୁଛେ ବୋଲଛେ। ମୋର୍ ଭଉଣୀ ସ୍କୁଲ ଯାଇଥିଲା, ଆଏଲା, ଫେର୍ ମୋର୍ ସାଙ୍ଗେ କରି ଲାଗଲା, ଫେର୍ ତାର୍ ସ୍କୁଲର କାମରେ ଫେର୍ କେ ଯାଇଛେ। ଲାଗିକିରି ଭୋଗ ଲଗା ସରଲାନ, ଏଇଟା ଆପଣଙ୍କ ସାଙ୍ଗେ କଥା ହଉଛେଁ। ଏଇଟା 11 ବାଜିଗଲାନ। 11 ବଜେ ଭିତରେ ଆମର ସରିଯାଇଥିଲା ସବୁ। ସେ ସ୍କୁଲ ଗଲା ତ 11:15, 11:30ରେ ଭୋଗ ଭୋଗା ଲଗେଇଦେଲା ଗଲା। କାଏଁ ଯେ କି ତଲ୍ ଉପର୍ ବେଶୀ ହେଲେ ମତେ ଟିକେ ଭଲ୍ ନାଇଁ ଲାଗ୍ବା, ହେଥିର୍ ଲାଗି ତାକେ କହେଲି, ରାନ୍ଧି ରନ୍ଧା ଲାଗଲା ମୋର୍ ସାଙ୍ଗେ। ଆଜି ଗୁଟେ ଖିଚଡ଼ି କରାହେଇଛେ, ଅଦା ଖିଚଡ଼ି। ବାବାଙ୍କ ପାଖେ ଭୋଗ ଲାଗିଛେ, ଆଉ ଜଗନ୍ନାଥଙ୍କର ବି ବହୁତ ପ୍ରିୟ ଏ ଅଦା ହିଙ୍ଗୁ ଖିଚଡ଼ି। ଦେଖବେ ରେସିପି, ଆପଣମାନେ ଘରେ ସିଓର ଟ୍ରାଏଲ୍ କରବେ। ଆଉ ବେସର ଗୁଟେ ବି ଆପଣଙ୍କୁ ମୁଇଁ ଦେଖେଇଛେ ଆଜି, ପୁରୀ ମନ୍ଦିରେ ସେ ବେସର ଭୋଗ ଲାଗ୍ସି। ଯେନ୍ ଯେନ୍ଟା ରାନ୍ଧିଛେ ଟିକେ ଟିକେ ଆପଣଙ୍କୁ କ୍ଲିପ୍ ଦେଖେଇଛେ, ଦେଖବେ, ରାନ୍ଧବେ, ଚେଷ୍ଟା କରବେ ସିଓର। ଯେନ୍ କାଲି ରେସିପି ତ ଦେଖିଥିବେ, ଚିଙ୍ଗୁଡ଼ି କରାହେଇଥିଲା, ବହୁତ ସୌକିରେ ସମସ୍ତେ ଖାଇଲେ, ଭଲ୍ ହେଇଥିଲା ବୋଲି କହିଲେ। ଦେଖୁଛନ୍ କେନି କେତେ ଝାଲ୍ ଦେଇଛେ ମତେ ବି, ବହୁତ ଗରମ ଲାଗୁଛେ। କାଣା ଆପଣଙ୍କ ସାଙ୍ଗେ କାଣା ଗୋଟେ କହେବି ବୋଲୁଛେଁ, ମୁଇଁ ଭୁଲି ଯାଉଛେଁ। ମାଇଣ୍ଡ ମାନେ ଡିଷ୍ଟର୍ବ ହେଇଯାଏସି, ହେଥିର୍ ଲାଗି କଥା ହେଲା ବେଲକେ ଟିକେ ଭୁଲି ହେଇଯାଏସି। ଛୁଆମାନେ ଯିଏ ଯାହା ରୁମ୍ରେ ଅଛନ୍, ସମସ୍ତେ ଟିଫିନ୍ ଫିଫିନ୍ ଖାଇକିରି ଯିଏ ଯାହା ରୁମ୍। ସକାଳେ ରୁଟି କରାହେଇଥିଲା, ଇ ବି ଅଫିସ୍ ଖାଇକିରି ଅଫିସ୍ ଗଲେ ସକାଳୁ। ମୁଇଁ ବି ରୁଟି ଖାଇଲି, ରାନ୍ଧୁଥିଲି ବି ଟିକେ ଡେରିକେ ଖାଇଲି। ସକାଳୁ ବିସ୍କୁଟ୍ ଚା ଖାଇ ଦେଇଥିଲି, ମେଡ଼ିସିନ୍ ଖାଇଲି। ଆଉ ବିନା ଚିନିର ଚାହା, ଚିନି ନାଇଁ ଦେବା, ଲାଲି ଚାକେ ଟିକେ ପାଣି, ବିସ୍କୁଟ୍ ଟିକେ ବୁଥିଦେଲି ଆଉ ଖାଇଦେଲି। ଆଉ ବିସ୍କୁଟ୍, ଇ ବି ରୁଟି ଖାଇକିରି ଅଫିସ୍ ଗଲେ। କେତେ ସବୁଦିନ ରୁଟି କରସ ବୋଲେ ଆଜି ବେଜୁଥିଲେ। ଆଜି ପିଆଜ ରସୁନ୍ ନାଇଁ କରାହୁଏ ବୋଲି ମୁଇଁ ଚୁଡ଼ା ସନ୍ତୁଲା ନାଇଁ କରି, ବିନା ପିଆଜ ରସୁନ୍ରେ କେତେ ଚୁଡ଼ା ସନ୍ତୁଲେ ମା ବେଲି ନାଇଁ କରିନ। କାଲକେ କରିଦେବି ବୋଲି କହିଲି ତାଙ୍କୁ, ବୋଲେ ହଁ କହିଛନ୍, କାଲକେ କରିଦେବି ତାଙ୍କର୍ ଲାଗି। ଯେନ୍ତା କି ଯେନ୍ ମାନେ ବିଶ୍ୱାସ ଉପରେ ସବୁ ରହେଲା, ଆମେ ଭଗବାନଙ୍କୁ ଯେନ୍ତା ବିଶ୍ୱାସ କର୍ମା, ସେନ୍ତା ଏକା ସବୁ ରହେଲା। ଆପଣମାନେ ବିଶ୍ୱାସ କେନ୍ତା, କି କେନ୍ତା କରସନ୍, ମୁଇଁ ତ ନାଇଁ କହିପାରେ, ଲେକିନ୍ ମୋର୍ ବାବାଙ୍କର ପ୍ରତି ବହୁତ ବିଶ୍ୱାସ ଅଛେ। ଥରେ ଏନ୍ତା ଗୁଟେ କାଣା ଗୁଟେ ମୁଇଁ ଭାବୁଥିଲି ଜିନିଷଟେ, ବୋଲେ ବାବାଙ୍କର ନାଁ ଧରଲି ଆଉ ସେଟା ମୁଇଁ କହିଲି ସେ କଥାଟା ହେଇଯାଉ ବୋଲି, ସେ ଜିନିଷଟା ପୁରା ବାବା ମତେ ପୂରଣ କରି ଦେଲେ। ବହୁତଟେ ଜିନିଷ ହେନ୍ତା ଅଛେ ଛୋଟିଆ ମୋଟିଆ, ବୋଲେ ସବୁ ଜିନିଷ ତ କହି ନାଇଁ ହୁଏ ନା, ହେଥିର୍ ଲାଗି ମୁଇଁ କହି ନାଇଁ ପାରବା। ବହୁତଟେ ଜିନିଷ ହେନ୍ତା ଅଛେ ଛୋଟ ମୋଟ ଜିନିଷ୍। ବାବାଙ୍କର ଦ୍ୱାରକେ ଯିବେ ବୋଲେ ମୁଇଁ ପହଲା ଶିରିଡ଼ି ଯେତେବେଲେ ଗଲି କିନି, ବାବା ମତେ ବହୁତ ବହୁତ କଥା ମୋର୍ ଆଖି ଆଗରେ ଖୋଲି ଦେଇଥିଲେ। ମୁଇଁ ବହୁତ କଥା ଜାଣି ପାରିଥିଲି, ଜାଣି ବି ହେସି ବୋଲେ ଜଣା ପଡ଼୍ସି ସେଟା। ବାବା ଯେନ୍ଟା ଆପଣଙ୍କୁ ଜଣାବାର୍ ଲାଗି ଚାହୁଁଥିବେ ନା, ସେଟା ଆପେ ଆପେ ଜଣେଇଦେବେ ସବୁ। ଆମର୍ ପୁଅର୍ ଲାଗି ବି ଯେଭେ ଯେନ୍ ଜିନିଷ୍ ବି ମୁଇଁ କହିଛେଁ, ଆଉ ବାବାଙ୍କର ପାଖେ ଶରଣ ପଶିଛେଁ, ବାବା ହେ ଜିନିଷଟା ପୂରଣ ବି କରିଛନ୍ ସବୁଟା। ଆଗକେ ବି ପୂରଣ ସିଓର କରବେ, ଏତ୍କି ମୋର୍ ଭରସା ଅଛେ ବାବାଙ୍କର ପ୍ରତି। ବାବା ଯେନ୍ ମାନେ ବିଶ୍ୱାସ, ବାବା ଯେନ୍ସି ବି ଭଗବାନଙ୍କୁ ଆପଣ ପୂଜା କରୁଛନ୍, ମୁଇଁ ନାଇଁ କହେବାର୍ କି ଖାଲି ବାବାଙ୍କୁ କରନ୍ ବୋଲି, ଯେନ୍ ମାନେ ବି ଯେନ୍ସି ପୂଜା ବି କରବେ, ଯେନ୍ ଯାହାକେ ବି ମାନବେ କିନି, ମନ୍ ଧ୍ୟାନ୍ ଦେଇକିନି ମାନୁନ୍। ମୋର୍ କହେବାର୍ କଥା ହେଟା ଏ, ମନ୍ ଧ୍ୟାନ୍ ଦେଇକିନି ମାନୁନ୍, ଦେଖବେ ସବୁ ଶୁଣବେ ଭଗବାନ। ଭଗବାନ ସବୁବେଳେ ଶୁଣବାର୍ ଲାଗି ଅଛନ୍, କେନ୍ତି ମନ୍ ଦେଇକିନା। କାହାରିକେ, ଆମେ ଯେନ୍ କହେସୁଁ ଆମର୍ ଭାଷାରେ ଅହଙ୍କାର, ଛିଦର କି ଅଲଗା ଲୋକର୍ ନାଁ ଥି, ଇ ସବୁ ଜିନିଷ ବିଲକୁଲ ଭଲ୍ ନୁହେଁ। ନିଜର୍ କର୍ମ କରି ଯିବାର୍ କଥା। ନିଜର୍ କର୍ମ କଲେ ଭଗବାନ ଆପେ ଆପେ ସବୁ ସହି ରାସ୍ତା ଦେଖାବେ, କେଭେ କେନ୍ସି ଗଲତ ରାସ୍ତା ନାଇଁ ଦେଖାନ୍। ଆଖି ଆଗେ ଆପଣ ଦୁଇଟା ଚଏସ୍ ଥିବା, ଇଆଡ଼େ ଯିମି କି ସିଆଡ଼େ ଯିମି, ଦୁଇଟା ଚଏସ୍ ଥିବା। ସେ ଚଏସ୍ରେ ଆମେ ଇଆଡ଼େ କି ସିଆଡ଼େ ଭାବିକିନା ଆମକୁ ଭଗବାନ ସେଟା ଦୃଷ୍ଟି ଦେବେ। ଧ୍ୟାନ କରବେ, ଦେଖବେ ସିଓର ଦୃଷ୍ଟି ଦେବେ। ଆଉ ସିଓର ଭଗବାନ ଆପଣଙ୍କୁ ଦର୍ଶନ ଦେବେ ଆଉ ଠିକ୍ ରାସ୍ତାକେ ନେବେ। ମୋର୍ ସାଙ୍ଗେ ତ ପ୍ରାୟ ହେନ୍ତା ହେଇଛେ। ଆଖି ବନ୍ଦ କରବେ, ଦେଖବେ, ଠିକ୍ କହୁଥିଲା କହେବେ, ଧ୍ୟାନ ଦେବେ, ବାବା ଯେନ୍ଟା ଭାବୁଥିବେ ନା, ସେ ସିଓର ଆଗକେ ହେବା। ମୁଇଁ ବହୁତ ଥର ଟ୍ରାଏଲ୍ କରିଛେଁ, ହେ ଜିନିଷଟା ମୋର୍ ସାଙ୍ଗେ ବି ହେଇଛେ। ଆଉ ମୁଇଁ ସେଥିର ଅନୁସାରେ ଆଗକେ ବଢ଼ି ବି ଚାଲିଛେଁ ସବୁବେଳେ। ଠିକ୍ ଅଛେ, ରନ୍ଧାବଢ଼ା ତ ଆଜି ସରିଗଲାନ ପ୍ରାୟ, ଆଉ କମ୍ ଅଛେ। ସାଧା ଭାତ ବି ରନ୍ଧା ହେବା। ସମସ୍ତେ ତ ଖିଚଡ଼ି ନାଇଁ ଖାନ୍ ନା, ଅଧା ଲୋକ୍ ସାଧା ଭାତ ବି ଖାଏସନ୍, ହେଥିର୍ ଲାଗି ସାଧା ଭାତ ବି ରନ୍ଧା ହେବା। ଆମେ ତ ପ୍ରାୟ ଅରୁଆ, ଯିଏ ଖାଇବେ ଅରୁଆ ଖାଇବେ, ଉଷୁନା ଭାତ ଅଲଗା ମାନେ ଯେନ୍ ଖାଏସନ୍ ଯେନ୍ତା, ସେମାନଙ୍କର୍ ଲାଗି ଉଷୁନା ଭାତ ଟିକେ ବସେଇ ଦିଆହେବା। ସବୁ ଛୁଆମାନେ ବି ଖିଚଡ଼ି ନାଇଁ ଖାନ୍, ମିତ୍ ବି ନାଇଁ ଖାଏ, ରିତ୍ କେ ଆନି ଖାଇପାରେ, ରିତ୍ ଟିକେ ଖିଚଡ଼ି ସଉକି କରସି, ସେ ହଳଦିଆ ଖିଚଡ଼ି ଖାଏସି। ଆଜି ତ ବିନା ହଳଦୀର ହେଇଛେ, ହିଙ୍ଗୁ ବି ପଡ଼ିଛେ, ବାସ୍ନା ଦଉଥିବା। ଖାଏବା କି କେନ୍ତା ଦେଖୁଁ, ଟ୍ରାଏଲ୍ କର୍ମା। ସେଦିନ ଲେକିନ୍ ମିଠା ଭାତଟା ସେ ଖାଏଲା, ଖିଚଡ଼ି ଭାବଲା ଆଉ ଖାଇଛେ ସେ। ତାକେ ପସନ୍ଦ ଲାଗଲା। ଆଉ ଆପଣମାନେ ଘରେ ସିଓର ଟ୍ରାଏଲ୍ କରବେ। ଠିକ୍ ଅଛେ, ରହୁଛେଁ। ଚାଲୁନ୍ ଡାଲି ରାନ୍ଧମା। ଡାଲି ଲାଗି ମୁଇଁ ଅଦା, କଞ୍ଚା ମିର୍ଚା, ଗୁଡ଼, ନୁଣ ଆଉ ହଳଦୀ ନେଇଛେଁ। ଆଉ ଘିଅ ବି ଦରକାର ସେଥିର୍ ଲାଗି। ଦେଖୁନ୍, ଡାଲିକେ ପହଲା ମୁଇଁ ପ୍ରେସରରେ ସିଝେଇ ଦଉଛେଁ। ଆପଣ ମନେକର ଗିନେ ଡାଲି ନେବେ ବୋଲେ ଦୁଇ ଗିନା ନୁ ଟିକେ ପାଣି ଦେବେ, ନହେଲେ ଦୁଇ ଗିନା ପାଣି ଦେଲେ ବି ହେବା। ଦରକାର ପଡ଼ଲେ ପଛକା ପାଣି ଦେଲେ ବି ହେବା। ମୁଇଁ ବେଶୀ ନେଇଛେଁ। ଦେଖୁନ୍, ଡାଲି ସିଝି ଗଲା ପରେ ମୁଇଁ ଅଦା ଆଉ ନଡ଼ିଆ ଟିକେ, ଅଦା ଟିକେ ଆଉ ଗୁଡ଼କେ ମେଲ୍ଟ କରିକି ସେଥିରେ ଦେଇଦେଲି ଆଉ ତାକେ ଘାଣ୍ଟି ଦେଲି। ତାକୁ ପରଝିମା ଚାଲୁନ୍। ପରଝିବାରଟା ଖାଲି ଜିରା, ଅଦା ଆଉ କଞ୍ଚା ମିର୍ଚାକେ ଘିଅଥି ପରଝି ଦେମା। ଦେଖୁନ୍, ଚାଲୁନ୍ ଇଟା ଖିଚଡ଼ି ଭାତ ରାନ୍ଧମା, ହିଙ୍ଗୁ ଅଦା ଖିଚଡ଼ି। ହେଥିର୍ ଲାଗି ଦେଖଲେ ସାମାନ ଯେନ୍ଟା ଦେଖାଲି, ଘିଅ ଦେଇଦେମା ଆଉ କଞ୍ଚା ମିର୍ଚା ଦେଇଦେମା, ଜିରା ଦେଇଦେମା ସେଥିରେ। ଦେଖୁନ୍, ଆଉ ତେଜପତ୍ର ଦେଇଦେମା, ଗୁଟମରିଚ ଦେମା ଗୁଟାଟା, ଗୁଟାଟା ଦେବେ, ଖଣ୍ଡଟା ନାଇଁ, ଗୁଟାଟା ଗୁଟମରିଚ ଦେବେ। ଆଉ ଚାଉଳ ଦେଇଦେମା ସେଥିରେ, ଆଉ ତାକେ ଭାଜ୍ମା। ଆଉ ଗୁଟା ଯଦି ନାଇଁ ଭାଜ୍ଲା ଗୁଟା ମୁଗ ଡାଲି ଦେବେ ବୋଲେ ଏକା ସାଙ୍ଗେ ପକେଇଦେବେ। ମୋର୍ ପାଖେ ଭାଜ୍ଲା ମୁଗ ଡାଲି ଥିଲା, ହେଥିଲାଗି ଟିକେ ମୁଇଁ ଆଘରୁ ତାକେ ବୁତରେଇ ଦେଇଥିଲି ଦେଖୁନ୍, ଆଉ ତାକେ ଗୋଡ଼େଇ ଦେଲି ଗୁଡ଼ି ଗୁଡ଼ା ବାହାରବା କେଁ ବୋଲି। ଆଉ ତାପରେ ଟିକେ ଭାଜ୍ଲା ଚାଉଳ ଭାଜି ହେଲା ବୋଲେ ପକେଇଦେଲି ସେଥିରେ, ଆଉ ସବୁକେ ମିଶେଇ ଦେଲି। ମିଶେଇକି ଟିକେ ବେଲ୍ ଭାଜ୍ଲି। ଭାଜି ସାରିଲା ପରେ ଦେଖୁନ୍, ଅଦା, ହିଙ୍ଗୁ ଆଉ ନଡ଼ିଆ ଦେଇକିନା ଟିକେ ଭାଜିଦେଲି। ସେଥିରେ ନୁଣ ଟିକେ ପକେଇଦେବେ ଆଉ ସବୁ ଦେଇକିନା ଭାଜିଦେବେ। ଆଉ ଏଟାକେ ପାଣି ଦେଇକିନା ଗୁଡ଼ ଟିକେ ଦେମା। ଗୁଡ଼ ଆପଣମାନେ ଚାହିଁଲେ ଦେଇପାରବେ, ଯଦି ମିଠା ଖାଇବାର୍ ଲାଗି ଚାହିଁବେ, ଆଉ ଯଦି ନାଇଁ ଦେଲେ ବି ଚଲବା। ଗୁଡ଼ ଆପଣଙ୍କର କମ୍ ବେଶୀ ଅନୁସାରେ ଦେବେ, ନହେଲେ କମ୍ ଗୁଡ଼ ଦେବେ। ଦେଖୁନ୍, ଭାତ ହେଇଗଲାନ। ଭାତ ହେଲା ପରେ ମୁଇଁ ଅଦା ଆଉ ଟିକେ ଘିଅଥି ଫୁଟଣ ଫୁଟେଇଦେଲି। ଫୁଟଣ ତ ନାଇଁ, ଖାଲି ଘିଅ ଅଦା ଫୁଟେଇଦେଲି। ଦେଖୁନ୍, ଏଟା ବେସର କର୍ମା। ମୁଇଁ ଟିକେ ସ୍ପିଡ଼ ସ୍ପିଡ଼ କହୁଛେଁ। ଏଟା ସୁର୍ଷ ଆଉ ଜିରା, ଅଦାକେ ମୁଇଁ ଆଘରୁ ବୁତରେଇକି ରଖିଥିଲି। ଏଟା ସେଥିର୍ଲାଗି ପରିବା ସବୁ ନେଇଛେଁ। ଦେଖୁନ୍, ଝୁନଗା, ମାଖନ୍, ଖମଆଳୁ, ସାରୁ, ପୁଟଲ୍, ସବୁ ଯେନ୍ ଯେନ୍ଟା ମୁନଗା ଖଡ଼ା। ଆଉ ଯେନ୍ ବେସର ବାଟିଥିଲି, ଆଗ ଘିଅ ଦେଇଦେଲି ଆଉ କଢ଼େଇଥି ଦେଇଦେଲି, ତାକେ ଭଲସେ ଭାଜିଦେଲି। ଭଲସେ ଭାଜଲା ପରେ ଦେଖୁନ୍, ଭଲସେ ଭାଜଲା, ଟିକେ ଭାଜମା, ବେଶୀ ନାଇଁ, ପିତା ଲାଗ୍ବା, କାଁଜେ ସୁର୍ଷ ବଟା ଏ, ବେଶୀ ବେଲ୍ ଭାଜି ନାଇଁ ଲାଗେ। ସେଥି ହଲ୍ଦି ଟିକେ ପକେଇଦେମା ଦେଖୁନ୍, ଆଉ ପରିବାକେ ସେଥିରେ ଦେଇଦେମା ଆମେ। ଯେ ପରିବା ମାନଙ୍କର ମୁଇଁ ଖମାଲୁ ଦେଇଛେଁ, ସାରୁ ଦେଇଛେଁ, ଝୁନଗା ଦେଇଛେଁ, ପୁଟଳ ଦେଇଛେଁ, ମାଖନ୍ ଦେଇଛେଁ, ଆଉ କାଣା ଦେଇଛେଁ ହେନ୍ତା। ଆପଣ ଚାହିଁଲେ ମୂଳା ପକେଇ ପାରବେ ସେଥିରେ। ମୋର୍ ପାଖେ ମୂଳା ନାଇଁ ଥାଇ ଆଉ କକଲ ନାଇଁ ଥାଇ, ହେଥିଲାଗି ନାଇଁ ପକେଇ। ବାକି ଯେନ୍ ଯେନ୍ ପରିବା ଥିଲା ମୁଇଁ ସେଇଟା ପକେଇକିରି କରିଛେଁ। କଦଳୀ ପକେଇଛେଁ। କଦଳୀକେ ହଲ୍ଦି ପାଣିରେ ଆଘରୁ ବୁତରେଇ ଦେଇଥିବେ ଟିକେ, ନହେଲେ କଳା ପଡ଼ିଯାଏସି। ଦେଖୁନ୍, ସବୁ ପରିବାକେ ମୁଇଁ ଦେଇଦେଲି ଆଉ ନୁଣ ଲଗେଇକିନା ଇଏ ବଡ଼ିକେ ଆଘରୁ ଭାଜିକି ଅଲଗା ରଖିଥିମା, ବଡ଼ି ବି ଦେମା ଦେଖବେ। ଆଉ ଏଇଟା ଦେଖୁନ୍, ପରିବାରେ ପାଣି ଟିକେ ଦେଇକିନା ସିଝବାର୍ ଲାଗି ଛାଡ଼ିଦେମା। ବହୁତ ବଢ଼ିଆ ଟେଷ୍ଟ ହେଇଥିଲା। ଆପଣମାନେ ସିଓର ଘରେ ଟ୍ରାଏଲ୍ କରବେ। ଦେଖୁନ୍, ମୁଇଁ ମୁନଗା ଖଡ଼ା ବି ଦେଇଛେଁ ଯେ ଆଘରୁ ଦେଲେ ବିଲି ଯିବା ବୋଲି ଟିକେ ପଛେକା ଦେଇଛେଁ। ମୁନଗା ଖଡ଼ା ବି ବଢ଼ିଆ ସିଝିଥିଲା। ବିଲିକିନା ଛିଡ଼ଛିଡ଼ା ହେଇଯାଏସି ନା, ହେଥିଲାଗି ଟିକେ ଛାଡ଼ିକି ଦେଲି। ଦେଖୁନ୍, ତାପରେ ବଡ଼ି ହେଟା ଭାଜିଛେଁ, ବଡ଼ିକେ ଦେଇଦେଲି ଆଉ ଗୁଡ଼ ଟିକେ ଦେଇଛେଁ। ଆପଣମାନେ ଯେନ୍ତା ମିଠା ଅଂଶ ଖାଇବେ, ସେଥିର୍ ଅନୁସାରେ ଗୁଡ଼ ପକାବେ। ଦେଖୁନ୍, ସବୁକେ ମିଶେଇ ଦେମା ଆଉ ତାକେ ପରଝିମା। ପରଝିବାର୍ ଲାଗି ଘିଅ ଟିକେ ଦେମା। ଏଥିରେ ପ୍ରାୟ ଘିଅ ୟୁଜ୍ ହଉଛେ। ଦେଖୁନ୍, ସୁର୍ଷ ଆଉ ଜିରାକେ ଫୁଟେଇ ଦେମା ଆଉ ତାର୍ ଉପରେ ଖାଲି ଛୁଙ୍କ ଦେଇଦେମା। ଦେଖୁନ୍, ଆମର୍ ବେସର ରେଡ଼ି ହେଇଗଲା। ଆଉ ଲାଷ୍ଟରେ ନଡ଼ିଆ ପକାବାଟା ଭୁଲବେ ନାଇଁ, ଏଥିରେ ନଡ଼ିଆଟା ସିଓର ପକାବେ। ନଡ଼ିଆରେ ହୁଇ ଟେଷ୍ଟଟା ଆହୁରି ଭଲ୍ ଆଏସି। ଦେଖୁନ୍, ସୁଖା ସୁଖା ଆମର୍ ବେସର। ଦେଖୁନ୍ ଫ୍ରେଣ୍ଡ, ଆମର୍ ରୁଟି କରବା ଚାଲିଛେ। ଜଣେ ଅଟା ଛିଡ଼ଉଛେ ତ ଜଣେ ବେଲବା ଲାଗି ରେଡ଼ି। ଆଉ ମୁଇଁ ଠିଆ ଉଠିଛେଁ, ସୁଟିଂ କରୁଛେଁ। ରୁଟି କରା ହଉଛେ, ଅଧା ଲୋକ୍ ଦୁଇପହରେ ରୁଟି ଖାଏସନ୍ ତ, ହେଥିଲାଗି କେତେଟା ରୁଟି ବେଲା ହେବା ଏବେ। ଜଷ୍ଟ କରୁଥିଲେ ବୋଲେ ମତେ ମନା କରୁଛନ୍ ନି କରନ୍ ବୋଲି, କରି ପକେଇଛେଁ ଟିକେ। ଠିକ୍ ଅଛେ। ଦେଖୁନ୍, ଆଜି ଆମର୍ ଭୋଗ ଥାଲି: ଭାତ, ଖିଚଡ଼ି, ବେସର, ମିଠା ଡାଲି, ଖଟା, ଦହି ବୁନ୍ଦି, ଲେମ୍ବୁ, ଲୁଣ, ମିର୍ଚା, ରୁଟି, ଯେ ଯେନ୍ଟା ମିଶିକିରି ଖାଇଲେ। ହ୍ୟାଲୋ ଫ୍ରେଣ୍ଡ, ଆଜି ମୁଇଁ ଗୁଟେ ଅଏଲ୍ଟେ ଆପଣଙ୍କୁ ଦେଖଉଛେଁ। ଦେଖୁନ୍, ଅରିଜେନ୍ କଲଞ୍ଜି ବ୍ଲାକ୍ ସିଡ୍ ଅଏଲ୍। ଇଟା ମୁଇଁ ୟୁଜ୍ କରି ସାରିଲିନ, ଇଟା ମୋର୍ ରିଭ୍ୟୁ ଆଇଛେ ବହୁତ ଦିନୁ। ତାଙ୍କର୍ ଉପରେ ବି ମୁଇଁ କରିଛେଁ, ମୋର୍ ଉପରେ ବି, ଆଉ ମୋର୍ ଭଉଣୀ ବି ଲଗେଇଛେ ଇ ତେଲ। ଆଉ ଆମେ ଇ କଲଞ୍ଜି ଉପରେ ଘରେ ବି ଆମେ କରିଥିଲୁ ତେଲ, ଆଉ ଲଗା ହେଇଥିଲା, ବହୁତ ଭଲ୍ ପଡ଼ିଥିଲା ଘରରଟା ବି। କିନ୍ତୁ ଇଟା କମ୍ପାନୀ ବାଲା ଏ, ଆମର୍ ଇଣ୍ଡିଆନ୍ କମ୍ପାନୀର ଏ ଇ ଅଏଲଟା। ଇଟା କେନ୍ତା କାଣା ଲଗା ହେବା ମୁଇଁ ଆପଣଙ୍କୁ କହେମି, ଆଉ ଇତାର୍ କେନ୍ତା କାଣା ସବୁ ଭଲ୍ କାଣା ଖରାପ କାଣା ସବୁ ଆପଣଙ୍କୁ ମୁଇଁ କହେମି। ଇ ତାଙ୍କର୍ ମୋର୍ ବାଲେ ମୁଇଁ ଲଗେଇଛେଁ, ଦେଖବେ ମୁଇଁ କେନ୍ତା କାଣା ହେଇଛି। ତାଙ୍କର୍ ବାଳ ବହୁତ ପତଲା ଥିଲା, କେନ୍ତା ଟିକେ ତେଲ ଲଗାଲା ପରେ ମୋଟା ହେଇକରି ବାହାରିଛେ, ସେଟା ବି ଦେଖାବି। ଆମର୍ ଭଉଣୀର ମୁଣ୍ଡରେ ବି ଲଗାବି। ଇ ତେଲ ବହୁତ ଭଲ୍ ପଡୁଛେ। ଆପଣମାନେ, ମୁଇଁ ଇତାର୍ ଲିଙ୍କ୍ ଦେବି, ମୁଇଁ ସବୁ କହି ସାରସି। ଆପଣଙ୍କୁ ଯଦି ଭଲ୍ ଲାଗ୍ବା ବୋଲେ ଆପଣମାନେ ମଗେଇ ପାରବେ ଇଟା, ଇ ତେଲଟା। ଇଟା କଲଞ୍ଜିରେ ତିଆରି ହେଇଛେ। ଦେଖୁନ୍ ଏଦେ। ଆଉ ଇତାର୍ ପ୍ରାଇସ୍ ବି ବେଶୀ ନାଇଁ ନ, ମୁଇଁ କହେବି ଆପଣଙ୍କୁ ପ୍ରାଇସ୍ ବି ଇତାର୍ ବିଷୟରେ। ଇ ତେଲକେ ଟିକେ ଭଲସେ ଆମେ ଟିକେ ସାବଧାନରେ ଲଗାମା। ଯେନ୍ତା କି ଆମେ ଆୟୁର୍ବେଦିକ ତେଲ ଲଗାଲେ କିଛି ନାଇଁ ହୁଏ ବସନ୍, କାଁ ଯେ ଆମେ ସେ ରିସ୍କ କାଁ ଯେ ନେମା? ଆପଣମାନେ କାଁ କରବେ, ଇ ଜାଗାରେ ପହେଲା ହାତରେ ଟିକେ ନେଇଯିବେ ତେଲ, ଆଉ ଧୀରେ ସେ ଇ ଜାଗାରେ ଲଗେଇକି ଦେଖବେ, ଅଧା ଘଣ୍ଟା ରଖବେ, ଦେଖବେ କିଛି ରିଏକ୍ସନ୍ କରୁଛେ କି କାଣା ଯେ। ଯଦି ରିଏକ୍ସନ୍ ନାଇଁ କରୁଛେ ବୋଲେ ଆପଣମାନେ ଆପ୍ଲାଏ କରିପାରବେ ବାଳଥି। ଆଉ ବାଳଥି କେନ୍ତା ଲଗା ହେବା ମୁଇଁ ହେଟା ବି ଦେଖାବି। ରୁଟ୍‌ରେ ହାତ ପାପୁଲିରେ ନେଇକିନା ରୁଟ୍‌ରେ ମସାଜ କରି କରିକିରି ଲଗେଇ ଲାଗ୍ବା। ମୁଇଁ ଦିନେ ଆପଣଙ୍କୁ ଦେଖେଇଥିଲି, ମୁଇଁ ମୁଣ୍ଡ ଧୋଇଛେଁ ସକାଳୁ ବୋଲି। ଇଟା ରାତିରେ ଲଗା ହେବା, ରାତିରେ ଲଗେଇକିନା ଆପଣ ସକାଳୁ ମୁଣ୍ଡ ବି ଧୋଇ ପାରବେ। ନହେଲେ ସକାଳୁ ବି ଅନ୍ଧାରୁ ଜଲ୍ଦି ଉଠୁଛନ୍ ବୋଲେ ଲଗେଇକିନା 3-4 ଘଣ୍ଟା ରଖଲା ପରେ ବି ଆପଣ ଇଟାକେ, ଇ ତେଲକେ ୟୁଜ୍ କରିପାରବେ। ବୋଲେ ମୁଣ୍ଡ ସାମ୍ପୁ କରିପାରବେ। ରାତିରେ ଲଗାଲେ ବି ହେବା, ଆଉ ସକାଳୁ କଲେ ବି ହେବା। ଆପଣଙ୍କୁ ଯେନ୍ତା ସୁବିଧା ଆପଣ ୟୁଜ୍ କରିପାରବେ ତେଲ। ଇ ତାଙ୍କର୍ ବାଳରେ ମୁଇଁ ଲଗେଇଛେଁ, ମୁଇଁ ତ ଲଗେଇଥିଲି, ମୁଇଁ ମୋରଟା ନାଇଁ ଦେଖେଇ ଆପଣଙ୍କୁ, ଆଉ ମୋର୍ ଭଉଣୀ ବାଳରେ ଲଗାବି, ଆଉ ଦେଖବେ ହେଟା ବି ମୁଇଁ ଦେଖାବି ଆପଣଙ୍କୁ ଏବେ। ଲଗେଇକି ଦେଖାବି କେନ୍ତା ଲଗା ହେସି ଯେ, ଆପଣଙ୍କୁ ମୁଇଁ ସୁଟିଂ କରିକି ଦେଖଉଛେଁ ହେଟା। ଆଉ କାଣା କହୁଥିଲି, ହଁ, ଇ ତେଲକେ ଆମେ ଆଇବ୍ରୋରେ ବି ଲଗେଇ ପାରମା, ଲେକିନ୍ ସାବଧାନରେ, ଆଖିକେ ବଞ୍ଚେଇକିନା। ହାତରେ ଟିକେ ନେମା, ହାତରେ ମସାଜ ଏନ୍ତା ଧୀରେ ଧୀରେ କର୍ମା ଆଉ ହାଲକା ହାଲକା। କାଁ ଯେ ଆଇବ୍ରୋରେ ଲଗାମା? ଯାର୍ ବାଳ ଆଇବ୍ରୋର ପତଲା ଥିସି, ଜଣେ ଜଣେ ନାଇଁ କହେସନ୍, ମୋର୍ ଆଇବ୍ରୋର ବାଳ କେତେ ପତଲା, ଲେକିନ୍ ଦେଖୁନ୍, ମୋରଟା ପୁରା ଘନା ହେଇକିରି ଅଛେ, ହେଥିର୍ଲାଗି ମତେ ଲଗାବାର୍ ଲାଗି ନାଇଁ ପଡ଼ଲା। କିନ୍ତୁ ଯଦି କିଛି ଦରକାର ପଡ଼ବା, ଯଦି ବାଳ ମାନେ ଝଡୁଥିବା, କିଛି ରିଏକ୍ସନ୍ ଥିବା ବୋଲେ ବି ଆପଣମାନେ ଇଟା ଲଗେଇ ପାରବେ। ଇଟା ପିଲାମାନେ ବି ଲଗେଇ ପାରବେ ଆଉ ଝିଅମାନେ ବି ଲଗେଇ ପାରବେ। ଦୁଇ ଜଣ ଇଟା ୟୁଜ୍ କରି ପାରମା ଇଟା, ଇ ଜିନିଷଟା। ଯେନ୍ତା ମୁଇଁ କହିଲି, ଆଖିରୁ ବଞ୍ଚେଇକି ରଖବେ। ମୁଣ୍ଡ ଧୁଇଲା ବେଲେ ବି ଆଖିରେ ଟିକେ କେନ୍ସି ଜିନିଷ ବି ଟିକେ ପଡ଼ଲେ ଆମକୁ ଆଖି ତ ଜଲାସି ନା, ଟିକେ ଆମେ ସାବଧାନରେ ଇଟାକେ କର୍ମା। ଆଉ ଆଖି ଉପରେ ଆଇବ୍ରୋରେ ବି ଦେଖିକିରି ହାଲକା ଲଗାମା। ଇଟା ମୁଇଁ ମୋର୍ ଭଉଣୀର ବାଳେ ଲଗେଇକିନା ଆପଣଙ୍କୁ ଫେର୍ ଦେଖାବି। ଦେଖୁନ୍, ଇଟା ଅରିଜିନ୍ କଲଞ୍ଜି ବ୍ଲାକ୍ ସିଡ୍ ଅଏଲ୍। ଇ ଅଏଲ୍ ମୁଇଁ ବହୁତ ଦିନ ମୋର୍ ପାଖେ ଆଇଲାନ ରିଭ୍ୟୁ ଲାଗି। ମୋର୍ ହଜବେଣ୍ଡ ଯେତେବେଲେ ମୋର୍ କାକା ଶ୍ୱଶୁର ଖରାପ ହେଇଥିଲେ, ସେ ଲାଣ୍ଡୁ ହେଇଥିଲେ, ତାଙ୍କର ବାଳ ବହୁତ ପତଲା, ହେତ୍କି ବେଲେ ଇଟା ଆସିଥିଲା। ମୁଇଁ କହିଲି ଇଟା ୟୁଜ୍ କରିକି ଦେଖୁଁ ବୋଲି, ସେ ୟୁଜ୍ କଲେ, ୟୁଜ୍ କଲା ପରେ ଦେଖୁନ୍ ବାଳ ମୋଟା ହେଇକିରି ବାହାରିଛେ। ଇଟା ମୁଇଁ ଆପଣଙ୍କୁ ଆଉ ଘେ ବି ଲଗେଇକିରି ଦେଖଉଛେଁ। ଇଟା ଦେଖୁନ୍, ଆଉ ଇଟା ବହୁତ ଇଜି ଏ ଖୋଲବାରଟା। ଏନ୍ତା କରି ଖୋଲମା ଦେଖୁନ୍, ଆଉ ହାତରେ ଜଷ୍ଟ ଦେଖୁନ୍ ଏନ୍ତା ନେମା, ଆଉ ହାତରେ ଏନ୍ତା କରି କରି ଭଲସେ ମସାଜ କରିଦେମା ବାଳଥି। ଏନ୍ତା କରି ବାଳ ଗ୍ରୋଥଟା ବହୁତ ବଢ଼ିଆ ଆସିଛେ ଏ ତାଙ୍କର, ଆଉ ମୋଟା ବି ହେଇଛେ ବାଳ। ଦେଖୁନ୍ କେନ୍ତା ରୁଟ୍‌ରେ ଲଗା ହଉଛେ, ଏନ୍ତା ରୁଟ୍‌ରେ ବାଳକେ ଫାଙ୍କା କରିଦେମା, ସବୁ ରୁଟ୍ ମନକୁ ହାତରେ ନେଇକିନା ବାଳ ଏନ୍ତା ପାନିଆଥି ଫାଙ୍କା ଫାଙ୍କା କରିକିନା ମସାଜ କରିକିରି, ମସାଜ କରି କରିକିରି ସବୁଆଡ଼େ ଲଗାମା। ଦେଖୁନ୍, ଏନ୍ତାକେ ଲଗେଇକିନା ରାତିରେ ଛାଡ଼ିଦେମା ଆଉ ସକାଳୁ ସାମ୍ପୁ କରିଦେମା। ସବୁ କେନ୍ତା ରୁଟ୍‌ରେ ଲଗେଇଦେମା। ଦେଖୁନ୍, ଇଟା ତ ମୁଇଁ କାଢ଼ଲିନ ବୋତଲ। ଦେଖୁନ୍, ଇଟା 100 ml ର ଆସୁଛେ। ଇଟା ପ୍ଲାଷ୍ଟିକ ବୋତଲ ଏ। ଇଟା କେନ୍ତା କାଢ଼ମା ମୁଇଁ ଅଏଲ କଲା ବେଲେ ଦେଖେଇଛେଁ। ଦେଖୁନ୍, ଆଉ ହାତେ ଜଷ୍ଟ ଦୁଇ ଡ୍ରପ୍ କାଢ଼ିକିନା ମସାଜ କର୍ମା। ମସାଜ କରବାଟା ମୁଇଁ ଦେଖି ପକାବେ, ଦେଖେଇଛେଁ ମୁଇଁ ଆପଣଙ୍କୁ। ଇଟା ହେଲା ପୁରା କେମିକାଲ ଫ୍ରି ଏ। ଏଥିରେ ବିଲକୁଲ କେମିକାଲ କିଛି ନାଇଁନ, କେମିକାଲ ଫ୍ରି ଅଏଲ ଏ। ଇଟା ଆପଣମାନେ ଆମାଜନ୍ ଆଉ ଫ୍ଲିପକାର୍ଟରେ ପୁରା ଇଜିଲି ପାଇଯିବେ ଇଟା। ଇଟା ତାର ପ୍ରାଇସ୍ ଅଛେ 647 ଅଛେ। ଆଉ ଇଟା 647 ଅଛେ, ଇଟା ଡିସକାଉଣ୍ଟରେ ମିଲବା। ଡିସକାଉଣ୍ଟଟା 331 କି ହେନ୍ତା କାଣା ପଡ଼ବା ବୋଧେ। ଲିଙ୍କ୍ ମୁଇଁ ଆପଣଙ୍କୁ ମୋର୍ ଏଥିରେ ଲିଙ୍କ୍ ଦେଇଦେବି। ଯେନ୍ ମାନେ ଯଦି ମଗାବାର୍ ଲାଗି ଚାହେଁବେ ବୋଲେ ମଗେଇ ପକାବେ ଏଇଟା। ଆଉ ଥରେ ୟୁଜ୍ କରିକି ଦେଖୁନ୍, ଆପଣଙ୍କୁ ବି ଭଲ୍ ଲାଗ୍ବା। ଯେନ୍ ମାନଙ୍କର ବାଳ ବି ଝଡୁଛେ, ସେମାନେ ବି ଲଗେଇ ପାରବେ। ଆଉ ଟିକେ ସାବଧାନରେ ଲଗାମା, ଯେନ୍ସି ବି ଜିନିଷ ଆମେ କଲେ ବି ସାବଧାନରେ ତ ଆମକୁ କରି ଲାଗ୍ବା ନା, ଯାହା ହେଲେ ବି। ଆଉ ଇ ତେଲଟା ଭଲ୍ ପଡୁଛେ, ହେଥିର୍ ଲାଗି ମୁଇଁ କହୁଛେଁ। ଆଉ ଆମ ଘରେ ବି ୟୁଜ୍ କଲେନ ସମସ୍ତେ ପ୍ରାୟ। ଆଉ ଆପଣମାନେ ବି ଥରେ ୟୁଜ୍ କରିକି ଦେଖୁନ୍, କେନ୍ତା ଲାଗ୍ବା ଯେ ମତେ କମେଣ୍ଟ କରବେ। ଇଟା ଆପଣମାନେ ଇଜିଲି ପାଇଯିବେ, କାଏଁ ଯେ ଫ୍ଲିପକାର୍ଟରୁ ସବୁ ଜିନିଷ ଆସୁଛେ। ଅଲଗା ବୋଧେ କୋରିୟର ପଛେ ନାଇଁ ଯିବା, ମୁଇଁ ବି ବହୁତଟେ ଜିନିଷ ଫ୍ଲିପକାର୍ଟରୁ ମଗାଲିନ, ଘରକେ ଆସୁଛେ, ଆପଣମାନେ ଇଜିଲି ପାଇଯିବେ। ଯଦି ଲକଡାଉନରେ ଯଦି କେନ୍ ଆଡ଼େ ବେଶୀ ରେଡ୍ ଜୋନ୍ ଥିବା ବୋଲେ ବାଇ ଚାନ୍ସ ନାଇଁ ଯାଏ, କିନ୍ତୁ ପ୍ରାୟ ଯେନ୍ ମାନେ ମଗଉଛନ୍ ପ୍ରାୟ ପହଞ୍ଚି ଯାଉଛେ। ଇ ଅଏଲ୍ ଥରେ ସିଓର ଲଗେଇକି ଦେଖିବେ, ଯାର ପତଲା ବାଳ, ବାଳ ଝଡୁଛେ, ଇ ସବୁଥିର୍ ଲାଗି, ଡେଣ୍ଡ୍ରଫ୍ ଲାଗି ବି ଇଟା ବହୁତ ବଢ଼ିଆ କାମ ଦେବା। ଆପଣମାନେ ସିଓର ଇଟା ୟୁଜ୍ କରବେ, ଆଉ ୟୁଜ୍ କଲା ପରେ ମତେ ଫେର୍ କମେଣ୍ଟ କରବେ। ଯଦି କିଣବେ ବୋଲେ ମୁଇଁ ଲିଙ୍କ୍ ଦେଇଦେବି, ଲିଙ୍କ୍ରୁ ଯାଇକରି ଆପଣମାନେ ମଗେଇ ପାରବେ। ଇଟା ଯେନ୍ ମୁଇଁ ଦେଖାଲି ଆପଣମାନଙ୍କୁ, ଇଟା ଆପଣମାନେ ସପ୍ତାହକ ଦୁଇଥର ୟୁଜ୍ କରିପାରବେ। ପ୍ରାୟ 3 ଦିନେ ଘାଏ ମାଖିକି 3 ଦିନ ପରେ 4 ନମ୍ବର ଦିନ ଲଗେଇକିନା ଫେର୍ ମୁଣ୍ଡ ଧୋଇକିନା ଫେର୍ 3 ଦିନ ବାଦ ଫେର୍ ଲଗେଇ ପାରବେ, ଇଟା ୟୁଜ୍ କରିପାରବେ। ଆଉ ଯେତେ ଲଗାବେ ସେତ୍କି, ଯାର୍ ଯେତେ ପତଲା ବାଳ ଥିବା, ଯେତେ ଝଡୁଥିବା ସେତ୍କି ୟୁଜ୍ କରିପାରବେ, ସେତ୍କି ଭଲ୍ ହେ। ଆଉ ଇ ଜିନିଷଟା ମତେ ଭଲ୍ ଲାଗଲା ବୋଲି ମୁଇଁ ଆପଣଙ୍କୁ କହୁଛେଁ। ଆଉ ମତେ ଭଲ୍ ନାଇଁ ଲାଗଲେ ଆଉ ଆପଣଙ୍କୁ ମୁଇଁ କହିବି କାଇଁ? ଜିନିଷ ମତେ ବି ଭଲ୍ ନାଇଁ ଲାଗେ। ଆଉ ମତେ ଭଲ୍ ଲାଗଲା, ହେଥିର୍ଲାଗି ମୁଇଁ କହୁଛେଁ। ଆପଣମାନେ ବି ଇଟାକେ ୟୁଜ୍ କରିକି ଦେଖୁନ୍ କେନ୍ତା ଲାଗଲା, ଆଉ ମତେ ଫେର୍ କମେଣ୍ଟ କରବେ। ଠିକ୍ ଅଛେ, ରହୁଛେଁ। Hello friend, good evening. ଇଟା ଦେଖୁନ୍, ଦିଶବା କେଁ, 5:30 ହେବା ଏବେ। 5:30 ହେବା, ପୁରା 5:30। ଆଉ ଆମର ଇନ ଆଜି ବର୍ଷା ହଉଛେ, ପୁରା ଝିପିର୍ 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 ବର୍ଷା ଲଗେଇଛେ ପୁରା। ସକାଳୁ ମେଘ ଉଠେଇଥିଲା, ଆଉ ଏବେ ବର୍ଷା ହଉଛେ। ହେତ୍କି ବେଲେ ମୁଇଁ ଆପଣଙ୍କ ସାଙ୍ଗେ ଟିକେ କଥା ହେଇଥିଲି, ଆଉ ଟିକେ ଶୋଇ ପଡ଼ଲି, ମେଡିସିନ ଖାଇଲାକେ ନିଦ ହେଇଗଲା। ସୁଗରର ମେଡିସିନ ତ ମୁଇଁ ସକାଳୁ ଖାଉଛେଁ, ରାତିରେ ଖାଉଛେଁ, କିନ୍ତୁ ଖାଇସାରିଲା ପରେ କେନ୍ତା ଯେ ଟିକେ ଭଲ୍ ନାଇଁ ଲାଗଲା ବୋଲେ ଟିକେ ବାକି ଉଣ୍ଡିଥିଲି, ଉଣ୍ଡିଥିଲି, ଆଉ ଫୋନଟେ ଆଇଲା ବୋଲେ କଥା ହେଇ ବସଲି, ଆଉ ଫେର୍ ଦେଖି ବସଲି ମୋର୍ ସବୁ ଏଡିଟିଂର କେନ୍ତା କାଣା ହେଇଛେ ସବୁ ଦେଖି ବସଲି ବୋଲେ ସେଥିରେ ବିଜି ରହିଗଲି। ଆଉ ଉଠଲେ ମୁଇଁ କଥା ହେବି କହିଥିଲି ଆପଣଙ୍କ ସାଙ୍ଗେ, ହେଥିଲାଗି ଫୋନ୍ କରୁଛେଁ। ଆପଣମାନେ ସବସ୍କ୍ରାଇବ୍ କରବେ ମତେ, ସବସ୍କ୍ରାଇବ୍ କରବାଟା ଭୁଲବେ ନାଇଁ। ଆପଣମାନଙ୍କର ପ୍ୟାର ଲାଗି ମୁଇଁ ଏତ୍କି ଦୂର ଯାଇ ପାରିଲିନ। କମେଣ୍ଟ ମାନେ ପଢ଼ିକିନା ମତେ ବହୁତ ବଢ଼ିଆ ଲାଗ୍ସି, ସମସ୍ତଙ୍କର କମେଣ୍ଟ। ବହୁତ ନୂଆ ନୂଆ ସବସ୍କ୍ରାଇବର ମାନେ ବି ମତେ କମେଣ୍ଟ କରଛନ୍, thank you ସେମାନଙ୍କୁ। ମୋର୍ ନୂଆ ସବସ୍କ୍ରାଇବର ମାନଙ୍କୁ ବି ବହୁତ ବହୁତ ଧନ୍ୟବାଦ। ଆଉ ଜୁହ୍ନା ମାନେ ତ ମୋର୍ ପୁରୁଣା ସବସ୍କ୍ରାଇବର ମାନେ ମତେ ଏତ୍କି ଦିନ ତକ୍ ସାଥ ଦେଇ ଆଇଛନ୍, ଆଗକେ ବି ସାଥ ଦେବେ, ମୁଇଁ ହେତିର୍ ଭାବୁଛେଁ, ମୁଇଁ ଇଚ୍ଛା କରୁଛେଁ। ଆଉ ଆପଣମାନଙ୍କର ସାଥ ଲାଗି ହିଁ ତ ମୁଇଁ ଏତ୍କି ଦୂର ଯାଇ ପାରିଲିନ। ଆପଣମାନେ ସବସ୍କ୍ରାଇବ୍ କରବେ, କମେଣ୍ଟ କରବେ, ବେଲ୍ ଆଇକନ୍‌କେ ପ୍ରେସ୍ କରିଦେବେ, ଲାଇକ୍ କରବାଟା ଭୁଲବେ ନାଇଁ। ବହୁତ ଲୋକ୍ ବୋଧେ ସବସ୍କ୍ରାଇବ୍ କରବାଟା ଜାଣି ନାଇଁ ପାରବା, ମୁଇଁ ବତାବି କେନ୍ତା କାଣା ସବସ୍କ୍ରାଇବ୍ କରସନ୍, ଭିଡ଼ିଓ ଦେଖେଇକିନା ଘାଏ ବତାବି। ଆଉ ସେଟା କେନ୍ତା କାଣା କରସନ୍ ଟିକେ ନାଇଁ ଜାନି ପାରବା, ଚେଷ୍ଟା କରୁଛେଁ, ଜାନବି ବୋଲେ ଫେର୍ ବତାବି। ମୁଇଁ ତ ନୂଆ ନୂଆ ୟୁଟ୍ୟୁବର କରିଛେଁ ନା, ନୂଆ ନୂଆ ସବୁ ଜିନିଷ ମତେ ଶିଖି ଲାଗୁଛେ, ନୂଆ ନୂଆ ସବୁ ଜିନିଷ କରିକି ନୂଆ ନୂଆ ସବୁ ଜିନିଷ ଶିଖବି ବୋଲେ ତ ଆପଣଙ୍କୁ ମୁଇଁ ବତେଇ ପାରବି। ଠିକ୍ ଅଛେ, ଆଜି ବ୍ଲଗ୍ ମୁଇଁ ଇନେ ରଖୁଛେଁ। ରାତିରେ ଗୁଟେ ରେସିପି ବନାବା ଅଛେ, ସେ ରେସିପି ହେବା ବୋଲେ ମୁଇଁ କାଲକେ ଦେବି। ଯଦି ବନାବି ବୋଲେ ସେ ରେସିପି ସିଓର ଆପଣଙ୍କୁ କାଲି ଦେଖାବି। ଆଜି ଯେତେଟା ରେସିପି ଦେଖାବି, ହେ ରେସିପି ମାନେ ଆପଣମାନେ ସିଓର ଟ୍ରାଏଲ୍ କରବେ ଆଉ କରବେ। ଠିକ୍ ଅଛେ, ବାଏ।